କଥାଟେ ପଚରାବ? ହଁ ଗୋ ବାବୁ। ହଁ, ପଚର, ତୁମେ ଯାହା ପଚରୁଛ ପଚର। ତମେ କହି ପାରବା ବେଲେ ଯିମି, ନାଇଁ କହି ପାରଲେ ନାଇଁ ଯାଏ। ହଏ ଗୋ, କହେମି ତ କହେମି, ନାଇହେଲେ କୁନାକେ ଦନ୍ତାମି। ମା, କୁନା କହେବେ? ହଁ। ଆଏ କହ ଗୋ ମୋହନ, ପଚାରିବି ପ୍ରଶ୍ନ, ପୁରାଣେ ଦେବ ପ୍ରମାଣ। ଆର୍ ପୁରାଣେ ପ୍ରମାଣ ଦେବ ବାପ ଧନ, ଶୁଣିବେ ପଣ୍ଡିତ ଜନ। ମାମୁ ଗୋ, ତମେ ଆସ ନ ଗୋ ପିଲା। କହ ଗୋ ମୋହନ, ପଚାରିବି ପ୍ରଶ୍ନ, ପୁରାଣେ ଦେବ ପ୍ରମାଣ। ଆର୍ ପୁରାଣେ ପ୍ରମାଣ କୁହ ବାପ ଧନ, ଶୁଣିବେ ପଣ୍ଡିତ ଜନ। କୁହ କୁହ ମୋହନ, ତୁମେ ପୁରାଣେ ଦେବ ପ୍ରମାଣ ଯେ, ତୁମେ ପୁରାଣେ ଦେବ ପ୍ରମାଣ ଯେ, କୁହ କୁହ ମୋହନ, କୁହ ମୋହନ ଗୋ। ମାମୁ ଗୋ, ଆଜି ବାବୁକେ କାଏଁ ପ୍ରଶ୍ନ ପଚରାମା ଜାନିଛ କାଏଁ? ଆଗୋ ଯେତେବେଳେ ତୁମେ ଜନମ ହୋଇଲ, ସେହି କଥା କହିଦେବ। କେତେ ଦିନ ତୁମର ପିତାକୁ ମାତାକୁ ଲାଗିଲା ଯେ ବାଇଛ? କୁହ କୁହ ମୋହନ, ମତେ ପୁରାଣେ ଦେବ ପ୍ରମାଣ ଯେ, ମତେ ପୁରାଣେ ଦେବ ପ୍ରମାଣ ଯେ, ତୁମେ କୁହ ମୋହନ, କହ ମୋହନ ଗୋ। ମାମୁ ଗୋ, ମରିଗଲା ଝନକେ ଛିଟକା ବୋଲି ବାଚ୍ କରସନ୍। ହଏ, ହଏ। ହେଲେ ଗୁଟେ ଘରେ ଯଦି ପୁତ୍ର ଜନ୍ମ ହେଲା କିମ୍ବା କୃଷ୍ଣଚନ୍ଦ୍ର ଭଗବାନ ଯେତେବେଲେ ଜନ୍ମ ହେଇଥିଲେ, ହଏ ଗୋ। ତାଙ୍କର ବାପାକେ କେତେ ଦିନ, ତାଙ୍କର ମାକେ କେତେ ଦିନ, ହଁ, ହଁ। ଆର୍ ତାଙ୍କର ବଂଶଧରକେ କେତେ କେତେ ଦିନ ବାଏଚ୍ ଲାଗିଥିଲା। ବୁଆ ଗୋ। ହଏ ଗୋ, ଗୁଟେ ପିଲାଟେ କିମ୍ବା ଗୁଟେ ଝିଅଟେ ଯଦି ଜନ୍ମ ହେବା, ହଁ ଗୋ ବାବୁ। ତ ତାକର ବଂଶକେ କେତେ ଦିନ ଲାଗବା? କେତେ ଦିନ ଲାଗସି? ତାଙ୍କର ତାର ବୁଆକେ କେତେ ଦିନ, ତାର ମାକେ କେତେ ଦିନ ବାଏଚ୍ ଲାଗସି? ଆର୍ କେତେ ଦିନ ପର୍ଯ୍ୟନ୍ତେ କହ କାହ୍ନୁ ମନ୍ଦିର ନ ଯାଅନ୍ତି? କେତେ ଦିନ ଯାଏ ଦେବତାମାନଙ୍କୁ ପୂଜା ଯେ ନ କରନ୍ତି? ମତେ କହ ମୋହନ, ମତେ ପୁରାଣେ ଦେବ ପ୍ରମାଣ ଯେ, ମତେ ପୁରାଣେ ଦେବ ପ୍ରମାଣ ଯେ, ତୁମେ କୁହ ମୋହନ, କୁହ ମୋହନ ଗୋ। ବାବୁ ଗୋ। ହଁ। ସେ ଛୁଆକେ ଧରିକିରି କେତେ ଦିନ ତକ୍ ମନ୍ଦିର ନି ଯିବାର କଥା? ବାସ୍। ମନ୍ଦିର କେତେ ଦିନ ପର୍ଯ୍ୟନ୍ତ ବାରଣ ହେସି, ତାପରେ ତାହାକେ ମନ୍ଦିର ଧରିକିରି ଯାଏସନ୍। ଯେତେବେଲେ କୃଷ୍ଣଚନ୍ଦ୍ର ଭଗବାନ ବି ଜନ୍ମ ହେଇଥିଲେ, ମାମୁ ଗୋ, ସେଟା ତ ଜନ୍ମର କଥା ଗଲା। ହଁ, ହଁ। ହେଲେ କାଣା କଛେ ଜାନିଛ? କାଣା? କୃଷ୍ଣଚନ୍ଦ୍ର ଭଗବାନ କେତେ ଦିନ ପରେ ମନ୍ଦିର ଯାଇଥିଲେ, ନାଇଁ କେଁ? ଆର୍ ଗୁଟେ କଥା କାଣା ଜାନିଛ? ଆର୍ କହ କଲା କାହ୍ନୁ ତୁମର ଏକୋଇଶିଆ କିଏ ଯେ ଚୁଟି କାଟିଲା? ସେ ଚୁଟିକୁ ନେଇ କୋଉଠି ଫୋପାଡ଼ି ରଖିଥିଲା ନନ୍ଦର ବଲା? ମତେ ଦେବ ପ୍ରମାଣ, ସତେ ଶୁଣିବେ ପଣ୍ଡିତ ଜନ ଯେ, ସତେ ଶୁଣିବେ ପଣ୍ଡିତ ଜନ ଯେ, ମତେ କହ ମୋହନ, କହ ମୋହନ ଗୋ। ବାବୁ ଗୋ। ହଁ। ତମର ଯେତେବେଲେ ଏକୋଇଶିଆ ହେଲା, କିଏ ନିମନ୍ତ୍ରଣ କାର୍ଡ ବାଣ୍ଟିଥିଲା, କିଏ ଚୁଟି କାଟିଥିଲା, କିଏ ମାମୁ ହେଇଥିଲା। ହେଲେ ମାମୁ ଯେନ୍ ହେଇଥିଲେ, ହଏ, ହଏ। ଚନ୍ଦ୍ରସେନା, କଂସକେ ଛାଡ଼ି କରି ଅଲଗା କିଏ ତାକର ମାମୁଁ ହେଇଥିଲା? ହେ ଯୁଡ଼େ ମାମୁଁ ତ ସମସ୍ତେ ଜାଣିଛନ୍। ଆଜି ଗାଁରେ ନାଇଁ କହିପାରନ୍ ନ। ବାବୁ ଗୋ, ହଁ। ତାହାକୁ ଛାଡ଼ି କରି କିଏ ରନ୍ଧନିଆ ହେଇଥିଲା, କିଏ ଖଲି ଫିକିଥିଲା? ମୁଇଁ ଟିକେ ଆସେ ତ। ମୁଇଁ ବି ଝାଡ଼ା। ଆରେ ଛୁଟିଆ ପ୍ରଶ୍ନ ଗୁଟେ ପଚରା, ତମର ମଝିର ଚନ୍ଦ୍ରିକା କହ ବେଲେ ସେଟା କହେବା। ହେଟା ସେଟା ହେଇପାରିବନି ନା ଗୋ। ଆଗୋ। କାଣା ଗୋ? ଡାକ ତମର କୃଷ୍ଣ ବାବୁକେ। ଏ ବାବୁ। ହଁ। ତୁଇ କାହିଁ ହେନ୍ତା ହଉଛୁ ଆ ତ? କିଏ ପାଏନ୍ ବାଢ଼ିଥିଲା, କିଏ ଖଲି ଫିକିଥିଲା? କାଁ ହେଲା ଗୋ? ହଏ ଗୋ ପାଗଲାନ। କାଁ ହେଲା ଗୋ? ଇ ମୋର୍ ମାମୁର୍ କଥା ଭାଲ କହେମି। ମାମୁର୍ କଥା ନା ଗୋ, ତମର ମାମୁର୍ କଥା କହିଦେଲ। ହଁ। ତମର ଏକସିଆ ହେଲା। ହଁ। ଆମର ଇ ଗାଁ ଲୋକ ରନ୍ଧନିଆଟେ ଡାକିଛ କି ନି ଆଜ୍ଞା? ଡାକିଛ? ନା ରେ। ସେ ରନ୍ଧନିଆ ନା କାଏଁ ନା? ସେ ଖଲି ଫିକୁଟେ ଡାକିଥିବ କି ନି? ସେ ଖଲି ଫିକୁ କି? କିଏ ଭାତ ବାଢ଼ିଥିଲା? ତମର ଦୁତି ବାଉରି ହେଲା ନ କାଁ ବୋଲଛେ? ଆରେ ହେ ତ ଜନମ ବେଲେ ବିଜଗୁଡ଼ୁରେ ଥିଲା। ହଁ ଗୋ। ହେ ବୁବରା କାଁ ଜାନେ ରେ ମା? ମା, ହେ ବୁବରା ସବୁ ଜାନିଛି। ମୁଇଁ କିଛି ନି ଜାନି ଗୋ, କେନ୍ତା ସରେ ହେ ପୁତନା ଅସରୀକେ ମାରିଦେଲି ଯେ ମାରିଦେଲି। 3 ଦିନ ପରେ ପୁତନା ଅସରୀକେ ମାରିଲି। ମତେ ମାରି ଦେଇଥିଲେ ମୁଇଁ ମରି ଯାଇଥିତି, କେନ୍ତା ସରେ ମାରି। ତମେ ସବୁ ନଟଖୁଟିଆ, ଇଟା ସବୁ ପ୍ରମାଣ ଦେବ। ତୋର ପ୍ରଶ୍ନ ଶୁନିକରି ମତେ ଝାଡ଼ାଟେ ଲାଗୁଛେ। ତମକୁ ଝାଡ଼ା ଲାଗବା, ଇ ସମସ୍ତକୁ, ମ୍ୟୁଜିକ ସେଟ୍ ବାଲେକୁ ଝାଡ଼ା ଲାଗବା, ସୁକକେ ବି ଝାଡ଼ା ଲାଗବା। ଯେ ମୁଇଁ ଆସିଘା ହାଡୁ। ତମେ କାହିଁ ଯିବ? ଆସ ଇଆଡ଼େ। ସୁକ ତାର ମିଡ଼ିଆ ଛାଡ଼ିକରି, ସମଲେଶ୍ୱରୀ ମିଡ଼ିଆ ଛାଡ଼ିକରି ହେ ଝାଡ଼ା ଯିବ। ସତେ କାଁ? ହେ ସୁକକେ ବି ଲାଗବା ନ, ପଛରେ ଦେଖ। ଯିମା କାଁ ମାମୁ? ବାବୁ ଗୋ, ହଁ। ଇ କଥା ପୁରା ସବୁ କହେବ ଗୁଟ ଗୁଟ କରି। ଆର୍ ନି କହି ପାରଲେ ମୁଇଁ ତମର ରାଧା ମାଇ ଠାନକେ ନାଇଁ ଯାଏ। ତମେ ଯିବ ଦୁଇ ଜଣ ଆର୍ ଧରିକରି ଆଇବ। ଏ ମା, ଆର୍ ଦୁସରି କେନ୍ କଥା ପଛେ କହ, ଆର୍ କଥା କହ। କୃଷ୍ଣଙ୍କର ଏକୋଇଶିଆର ଭାତ କିଏ ରାନ୍ଧିଥିଲା? ହଁ। ତାପରେ କିଏ ଭାତ ବାଢ଼ିଥିଲା? କିଏ ଭାତ ବାଢ଼ିଥିଲା? କିଏ ଖଲି ଫିକିଥିଲା? ହେତ୍କି ତ? ହେତ୍କି? ହଁ। ତମର ଚୁଟି ଫେନ୍ କିଏ କାଟିଥିଲା? ଦେଖ ତ ହେଟା, ଇତରେ ଇତରେ ପଚରାସି। ମା, ଆମେ ଇତରେ ଇତରେ ପଚରାସୁ। ଓଇ ମାଜି। ଆର୍ ଜାଣିଅଛ ଯଦି ଦେବ ଗୋ ପ୍ରମାଣ, ଶୁଣିବେ ପଣ୍ଡିତ ଜନ। ଶୁଣିବେ ପଣ୍ଡିତ ଜନ ଗୋ, ସତେ ଶୁଣିବେ ପଣ୍ଡିତ ଜନ ବା, ତୁମେ ଦେବ ପ୍ରମାଣ ବା, ଦେବ ପ୍ରମାଣ ଗୋ। ଏତ୍କି କଥା ଯଦି କହେଲା, ମୁଇଁ ପୁରା ହସି ହସି ଯିମି ଆର୍ ତମର ମାଇକିଆ ନାଇଁ। ଇଟା ଗୁଟେ କଥା ପଚରଉଛ। ମା, ଯେତେଟା ବି ହଉ, ଆମେ ଶୁନମୁ ନା। ଆରେ ଛୁଟିଆ ଛୁଟିଆଟା ଇଟା କରନ୍ତା, ଏଇ ଦୁତି ପଚରାଇବ ନାଇଁ। ଦୁତି ଗୋ? ହଏ ଗୋ। ଓହୋ, ତୁମେ ଅଲଗା ଦୁତି ନୁହେଁ କାଁ? ଆମେ ତାମିଲନାଡୁର ଦୁତି ନା ଗୋ। ଆମେ ଇଂଲିଶ ଦୁତି। ଠିକ୍ କହୁଛ। ହ୍ୟାଲୋ। ନାଇଁ ହେଲେ ତ ଖାଲି ଏକୋଇଶିଆର କଥା କହ ବୋଲସନ୍। ହଏ। କୃଷ୍ଣ କେଭେ ଜନମ ହେଲେ କହ ବୋଲସନ୍। ଇ ରାନ୍ଧବାରଟା, ବାଢ଼ବାରଟା ତ ମୁଇଁ ତ ଦୁତି ମାନଙ୍କନେ ନାଇଁ ଶୁନି, ଇଟା ପହେଲା। ମା, ଜନେ ଏକସିଆଟେ ପରେ ନି, ତମର ଗାଁରେ ନି ରାନ୍ଧନ୍ କାଁ ଗୋ? ରାନ୍ଧସନ୍ ତ। ଇ ବିଚରା ମାନେ ଆମକୁ ନି ଖାଇବାକେ ଦେଇ। ନା, ଏ ସେ କିଏ କିଏ ବାଢୁଥିଲେ ବୋଲେ, ନାଇଁ, ସେ ଘର ସେ ବାଢୁଥିଲା, ସେ ବାଢୁଥିଲା, ସେ ବାବଲୁ ବାଢୁଥିଲା, ସେ ସୁକ ବାଢୁଥିଲା ନି ବୋଲେ? ହଏ। କିଏ କିଏ ବାଢିଥିଲେ ସେ କଥା କହ। ଦୁତି ଗୋ। ହଁ ଗୋ ବାବୁ। ଆଗୋ ଖଲ ଖଲାନୁ ବହି ଗଲା ଝରନର ପାନି ଗୋ, ମୋର ଦୁତି ସଜନୀ। ହଁ ଗୋ ବାବୁ। ମୋର ମନର ରାନୀ, ହଁ। ମୋର ଦୁତି ସଜନୀ, ଶୁଣ ଶୁଣ ପୁରାଣର ବାଣୀ। କହିଦିଅ ଗୋ। ଦୁତି ଗୋ। ହଁ ଗୋ ବାବୁ। ଆଗୋ ଖଲ ଖଲାନୁ ବହି ଗଲା ଝରନର ପାନି ଗୋ, ମୋର ଦୁତି ସଜନୀ। ମୋର ଦୁତି ସଜନୀ, ମୋର ମନର ରାଣୀ, ଶୁଣ ଶୁଣ ପୁରାଣର ବାଣୀ। ମୋର ଦୁତି ସଜନୀ, ମୋର ମନର ରାଣୀ, ଶୁଣ ଶୁଣ ପୁରାଣର ବାଣୀ। ତ ଗର୍ଗମୁନି କୃଷ୍ଣକେ ଧରିକରି ପହେଲା ଚୁମା ଦେଇଥିଲେ, ଜାନି ତ? ଗର୍ଗମୁନି ପହେଲା ଚୁମା ଦେଇଥିଲେ। କୃଷ୍ଣକେ ପ୍ରଥମ ଚୁମା ଗର୍ଗମୁନି ଦେଇଥିଲେ। ହଁ ଗୋ ବାବୁ। ତ କୃଷ୍ଣକେ ଯେତେବେଲେ ପ୍ରଥମ ଚୁମା ଦେଇଥିଲେ, ହଁ, ହଁ। ଆର୍ କୃଷ୍ଣ ନାମ ତିନି ଥର ଯେତେବେଲେ ମନ୍ତ୍ର ଉଚ୍ଚାରଣ କରିଥିଲେ, ହଁ ଗୋ ବାବୁ। ଆଗ ଗର୍ଗମୁନି ପୁଣି ଚିଠିକୁ ଲେଖିଲେ, ଆର୍ ଶୁଣ ମୋର ପ୍ରାଣ ଧନ। ହଁ ଗୋ ବାବୁ। ଆଗ ନାରଦ ଦେବର୍ଷି ଚିଠି ବାଣ୍ଟି ଗଲେ। ହଁ। ଆଗୋ ନାରଦ ଦେବର୍ଷି ଚିଠି ବାଣ୍ଟି ଗଲେ। ହଁ ଗୋ ବାବୁ। ଆଗୋ ଚନ୍ଦ୍ରସେନାର ଭୁବନକୁ ସଜନୀ ମାମୁରେ କରି ବରଣ। ଦୂତୀ ଗୋ। ହଁ ଗୋ ବାବୁ। ତ ଚନ୍ଦ୍ରସେନାର ପୁରକେ ଗଲେ ମାମୁରେ ବରଣ କରବାର ଲାଗି। ହଁ। ତ ଦେଖିଦେଲେ ଯେ ଚନ୍ଦ୍ରସେନା କୃଷ୍ଣଙ୍କର ମାମୁରେ ଯୋଗ୍ୟ ନୁହେଁ। କେନ୍ତା ହେଲେ ଯୋଗ୍ୟ ନି ହେଲା? ଆଗୋ ମୋର ଧନ। ହଁ ଗୋ ବାବୁ। ଆଗୋ ନପୁଂସକ ଅଂଶେ ସେଇ ଚନ୍ଦ୍ରସେନାକୁ ଗୋପେ ହୋଇଛି ଜନମ। ହଁ ଗୋ ବାବୁ। ଆଗୋ ତେଣୁ କୃଷ୍ଣଙ୍କର ମାମୁଁ ନ ହୋଇବ। ହଁ। ଦୂତୀ ଗୋ, ତେଣୁ କୃଷ୍ଣଙ୍କର ମାମୁଁ ନ ହୋଇବ। ହଁ ଗୋ ବାବୁ। ଆଗୋ ନାରଦ ବିଚାରିଲେ ମନକୁ ସଜନୀ, ଚଳିଲେ ସ୍ୱର୍ଗ ଭୁବନ। ତ ନପୁଂସକ ଅଂଶେ ଚନ୍ଦ୍ରସେନା ଜନ୍ମ, ତେଣୁ କୃଷ୍ଣଙ୍କର ମାମୁରେ ଯୋଗ୍ୟ ନୁହେଁ। ତ କଂସ କାଁ ହେଲା, ନି ହେଲା? ଆଗୋ ମୋର ଧନ। ହଁ ଗୋ ବାବୁ। ସ୍ୱର୍ଗପୁରକେ ଯେତେବେଲେ ନାରଦ ଦେବର୍ଷି ଯାଇଛନ୍, ହଁ, ହଁ। ଆଗୋ ଇନ୍ଦ୍ର, ଚନ୍ଦ୍ର, ବରୁଣ, କୁବେର ସମସ୍ତଙ୍କୁ ନିମନ୍ତ୍ରଣ କରିଦେଲେ। ହଁ ଗୋ ବାବୁ। ଆଗୋ ମର୍ତ୍ତ୍ୟପୁରେ ଆସି ଆର୍ ମଥୁରା କଟକେ। ହଁ ଗୋ ବାବୁ। ଯାଇଣ ପ୍ରବେଶ ହେଲେ ଗୋ ସଜନୀ, କଂସ ମାମୁଁ ବୋଲି ବି ବଇଲେ। ଦୂତୀ ଗୋ। ହଁ ଗୋ ବାବୁ। ତ ନାରଦ ଦେବର୍ଷି ଯେତେବେଲେ ମଥୁରା କଟକରେ ନିମନ୍ତ୍ରଣ କରି ଯାଇଛନ୍ ରାଜା ଉଗ୍ରସେନକେ, ହଁ, ହଁ। ତ କଂସକେ ମାମୁରେ ବରଣ କରବା ଲାଗି ଯାଇଛନ୍। ହଁ ଗୋ ବାବୁ। ଆର୍ ତ ଦେଖିଦେଲେ ଯେ କଂସ ମାମୁରେ ଯୋଗ୍ୟ ନୁହେଁ। ମା, କଂସକେ କାଁ ହେଲା ନି ଯୋ ହେ, କଂସ ବି ନପୁଂସକ। କାହିଁକି ଯୋଗ୍ୟ ନୁହେଁ? କାଁ ହେଲା ଜି? ତୁମର କାଁ ହେଲା ପିଲେ, ସାଉଣ୍ଡ ନାଇଁ ହେବାର ଏଇଟା? ଭୋଲ୍ଟେଜ୍ ନାଇଁ ନା? ଆଗୋ ମୋର ଧନ। ହଁ ଗୋ ବାବୁ। ଆଗୋ ଦୁର୍ମିଳ ସୁରର ଅଟଇ କୁମର ଗୋ, ସେହି କଂସ କୁଲାଙ୍ଗାର। ହଁ। ଆଗୋ ଦୁର୍ମିଳ ସୁରର ଅଟଇ କୁମର ଗୋ, ସେହି କଂସ କୁଲାଙ୍ଗାର। ହଁ ଗୋ ବାବୁ। ଆଗୋ ତେଣୁ କୃଷ୍ଣଙ୍କର ମାମୁଁ ନ ହୋଇବ। ହଁ। ଆଗୋ ତେଣୁ କୃଷ୍ଣଙ୍କର ମାମୁଁ ନ ହୋଇବ। ହଁ ଗୋ ବାବୁ। ଆରେ ନାରଦ ବିଚାର ମନର ଗୋ ସଜନୀ, ଚଳିଗଲେ ଗୋପପୁର ଗୋ। ଦୂତୀ ଗୋ। ହଁ ଗୋ ବାବୁ। ତ ନାରଦ ଚିନ୍ତାରେ ପଡ଼ିଗଲେ ଯେ କୃଷ୍ଣଙ୍କର ମାମୁଁର ବରଣ କର୍ମି କାହାକେ? ହଁ, ହଁ। ଆଗୋ ଯଶୋଦାର ସାନ ଭାଇ ଗୋ ସଜନୀ, ନାରାୟଣ ବୋଲି ତାର ନାମ। ହଁ ଗୋ ବାବୁ। ଆଗୋ ଯଶୋଦାର ସାନ ଭାଇ ଗୋ ସଜନୀ, ନାରାୟଣ ବୋଲି ତାର ନାମ। ହଁ, ହଁ। ଆଗୋ କୃଷ୍ଣକେ କୋଳରେ ବସାଇ ରାୟଣ। ହଁ ଗୋ ବାବୁ। ଦୂତୀ ଗୋ। ହଁ ଗୋ। ସେ ଯଶୋଦାର ସାନ ଭାଇ ରାୟଣ। ତାର ନାଁ ରାୟଣ। ରାୟଣ। ହଁ ଗୋ ବାବୁ। ସେ ରାୟଣକେ କୃଷ୍ଣଙ୍କର ମାମୁଁରେ ବରଣ କଲେ। ହଁ, ହଁ। ଆଗୋ 21 ଦିନେ ସେ ବୀର ରାୟଣ। ହଁ ଗୋ ବାବୁ। ଆର୍ ଧରିଣ ଭେଷଭୂଷଣ ଗୋ ସଜନୀ, ଆସିଲା 21 ଦିନ। ଷଣ୍ଢ କେନ୍ତା କୁଟୁଛେ ଦେଖୁଛ? ହଁ ତ ଗୋ। ଆଗୋ ମୋର ଧନ। ହଁ ଗୋ। ତ ଯେତେବେଲେ କୃଷ୍ଣଙ୍କର ମାମୁଁ ରାୟଣକେ ଯେତେବେଲେ ନିମନ୍ତ୍ରଣ କରିଛନ୍, ହଁ ଗୋ ବାବୁ। କୃଷ୍ଣଙ୍କର ଅନ୍ନପ୍ରାଶନରେ କୃଷ୍ଣଙ୍କର ଚୁଟି କାଟି ଯାଇଛେ। ହଁ, ହଁ। ତ ପ୍ରକୃତରେ ଆଜିକାଲି ପଏସା ଅଛେ ଯେ ହରିଶଙ୍କର, ନରସିଂହନାଥ କି ପୁରୀ କ୍ଷେତ୍ର ନେଇକରି ଚୁଟି କଟେଇ ଦଉଛନ୍। ହଁ ଗୋ ବାବୁ। କୃଷ୍ଣଙ୍କର ଚୁଟି କୃଷ୍ଣଙ୍କର ମାମୁଁ କାଟିଥିଲେ। ହଁ, ହଁ। ଆଗୋ ମୋର ଧନ। ହଁ ଗୋ ବାବୁ। ଆଗୋ କୃଷ୍ଣକେ କୋଳରେ ବସାଇ ରାୟଣ ଗୋ କୃଷ୍ଣଙ୍କର ଚୁଟି କାଟିଲେ। ସେ ଚୁଟିକେ କାଁ କଲେ ଗୋ? ଆଗୋ ସେ ଚୁଟିକେ ପୁଣି ଆର୍ ସାତ ଗଣ୍ଠି କରି। ହଁ, ହଁ। ଆଗୋ ସେ ଚୁଟିକେ ମାମୁଁ ଗୋ ସାତ ଗଣ୍ଠି କରି। ହଁ ଗୋ ବାବୁ। ଆଗୋ ଯମୁନା ଘାଟକେ ଗଲେ ଗୋ ସଜନୀ, ଯମୁନା ନଦୀକେ ଗଲେ। ଗୋ। ହଁ ଗୋ ବାବୁ। ତ ସେ ଚୁଟିକେ ସାତ ଗଣ୍ଠି କରିକରି ଯେତେବେଲେ ବାନ୍ଧି କରି କୃଷ୍ଣଙ୍କର ମାମୁଁ ରାଜାନ ଫିଙ୍ଗି ଯାଇଛନ୍। ହଁ, ହଁ। ଆଗୋ ଯମୁନା ଘାଟରେ ଅଛି ଦଧିକ ଗୋଧିକା ଯେ ଘାଟ। ଯମୁନା ନଦୀରେ ଗୋଧିକା ବୋଲିକରି ଗୁଟେ ଘାଟ ଅଛି। ଗୋଧିକା ଘାଟ। ଗୋଧିକା ଘାଟ। ହଁ ଗୋ ବାବୁ। ଆଗୋ ସେ ଘାଟରୁ ପଡ଼ିଛେ ଗୋ ବୈକୁଣ୍ଠକେ ବାଟ। ହଁ। ସେ ଘାଟରୁ ପଡ଼ିଛେ ଗୋ ବୈକୁଣ୍ଠକେ ବାଟ। ତ ଯମୁନା ନଦୀରେ ଗୋଧିକା ଘାଟକେ ଯେତେବେଲେ କୃଷ୍ଣଙ୍କର ଚୁଟି ନେଇକରି ଫିଙ୍ଗି ଦେଇଛନ୍। ହଁ ଗୋ ବାବୁ। ତ ସେ ଘାଟରୁ ବୈକୁଣ୍ଠକେ ବାଟ ଅଛି। ହଁ, ହଁ। ଆଗୋ ମୋର ଧନ। ହଁ ଗୋ ବାବୁ। ଆଗୋ ଛାତେ ପାଣିରେ ରାଜାନ ଚୁଟି ଫିଙ୍ଗି ଦେଲେ। ଆଗୋ ବୈକୁଣ୍ଠରୁ ବିଷ୍ଣୁ ଦୂତେ ଆସି ଚୁଟି ଘେନି ଗଲେ। ଦୂତୀ ଗୋ। ହଁ ଗୋ ବାବୁ। ତ ସାତେ ପାଣିରେ ଯେତେବେଲେ ରାଜାନ କୃଷ୍ଣଙ୍କର ଚୁଟିକେ ଫିଙ୍ଗି ଦେଲେ, ହଁ, ହଁ। ତ ବୈକୁଣ୍ଠରୁ ବିଷ୍ଣୁ ଦୂତ ଆସିକରି ସେ ଚୁଟିକେ ନେଇଗଲେ। ହଁ ଗୋ ବାବୁ। ଆଗୋ ମୋର ଧନ। ହଁ, ହଁ। ତ କାହିଁକି ସେ ଚୁଟି ନେଲେ? କାଁ ହେଲା ଯେ ନେଇଥିଲେ ଗୋ? ଯୁଗେ ଯୁଗେ ଯେତେବେଲେ ଅସୁର କୁଲାଙ୍ଗାରମାନେ ଜନ୍ମ ହଉଛନ୍, ହଁ ଗୋ ବାବୁ। ଦେବତାମାନେ ବିଷ୍ଣୁକେ ଯାଇକରି ସ୍ତବ କରବେ। ହଁ, ହଁ। ହେ ପ୍ରଭୁ, ତୁମେ ଯଦି ମର୍ତ୍ତ୍ୟରେ ଜନ୍ମ ନେବ, ଏଇ ଦୁଷ୍ଟ ରାକ୍ଷସମାନକେ ବଧ କିଏ କରବା? ହଁ ଗୋ ବାବୁ। ତ ସେ ସମାଜରେ ନିରାକାର ଭଗବାନ ବୈକୁଣ୍ଠରୁ ଦୁଇଟା ଲୋମ ପଠାସନ୍। ଦୁଇଟା ଲୋମ ପଠାସନ୍। ଗୁଟେ କଳା ଲୋମ ଆର୍ ଗୁଟେ ଶୁକ୍ଲ ଲୋମ। ତ ସେ କଳା ଲୋମ କିଏ ହେସି ଆର୍ ଶୁକ୍ଲ ଲୋମ କିଏ ହେସି? ଆଗୋ ମୋର ଧନ। ହଁ ଗୋ ବାବୁ। ଆଗୋ କଳା ଲୋମ ପୁଣି ଅଟଇ କୃଷ୍ଣ ଗୋ, ଆର୍ ଶୁକ୍ଲ ଲୋମ ବଳରାମ। ହଁ। ଆଗୋ ତେଣୁ କୃଷ୍ଣଙ୍କର ଚୁଟିକେ ରାଜାନ। ହଁ ଗୋ ବାବୁ। ଆଗୋ ଯମୁନା ଘାଟକୁ ନେଲେ ଗୋ ସଜନୀ, ତେଣୁ ଚୁଟି ଫିଙ୍ଗି ଦେଲେ। ଦୂତୀ ଗୋ। ହଁ ଗୋ ବାବୁ। ମତେ କାଁ ବୋଲିକରି ପଚରେଇଥିଲ? ଜଣଙ୍କର ଏକୋଇଶିଆ କିମ୍ବା ଖଲି କିଏ ଫିକ୍ସି? ଜଣେକର ଯଦି ଗୁଟେ ଘରେ ଯଦି ପୁଅ କିମ୍ବା ଗୁଟେ ଝିଅ ଜନ୍ମ ହେଲେ, ହଁ ଗୋ ବାବୁ। ତ କାହାକେ କେତେ ଦିନ ପର୍ଯ୍ୟନ୍ତ ବାଚ ଲାଗସି? ବାଚ ଲାଗିଥିସି। ଆଗୋ ମୋର ଧନ। ହଁ ଗୋ ବାବୁ। ତ କାହାକେ କେତେ ଦିନ ଲାଗସି? କାହାକେ କେତେ ଦିନ ଲେଖା? ଆଗୋ ମଧୁସୁଲି ମାନକେ ଗୋ 7 ଦିନ ଧନ। ହଁ, ହଁ। ଆଗୋ ବାଚ ଲାଗିବ ଗୋ ଦୂତୀ ପୁରାଣେ ପ୍ରମାଣ। ନା ଗୋ ବାବୁ। ତ ଗୁଟେ ପୁଅ କିମ୍ବା ଗୁଟେ ଝିଅଟେ ଜନ୍ମ ହେଲେ, ହଁ ଗୋ ବାବୁ। ବାହାରୁ ଆସିକରି ଯେନ୍ ମଧୁସୁଲି ମାନେ କିମ୍ବା ଦାସୀ ମାନେ କି ଆଜିକାଲି ଆଶା, ହଁ ଗୋ ବାବୁ। ଯେନ୍ ନାଇଁ କାଁ ପ୍ରସବ କରୁଛନ୍, ହଁ, ହଁ। ତାହାକୁ 7 ଦିନ ପର୍ଯ୍ୟନ୍ତ ଲାଗସି ବାଚ। ହଁ ଗୋ ବାବୁ। ଆଗୋ ମୋର ଧନ। ହଁ, ହଁ। ତ କେନ୍ତା ହେଇଛେ? କେନ୍ତା ହେଇଛେ ଗୋ? ଆଗୋ ମଧୁସୁଲି ମାନଙ୍କୁ ଗୋ 7 ଦିନ ଯେ ଲାଗିବ। ହଁ। ଆଗୋ ମଧୁସୁଲି ଘରେ ଯେ ପାଣି ପିଇବ ଗୋ, ଜୀବନ ତାର ନଷ୍ଟ ହେବ। ଦୂତୀ ଗୋ। ହଁ ଗୋ ବାବୁ। ତ ଜଣେ ଯଦି ଜଣେକର ଘରକେ ଯଦି ପ୍ରସବ କରି ଯାଇଛେ, ହଁ ଗୋ ବାବୁ। ତ ତାହାକେ 7 ଦିନ ପର୍ଯ୍ୟନ୍ତ ଲାଗସି। ହଁ ଗୋ ବାବୁ। ତ ତାର ଘରେ ଆର୍ ଜଣେ ପାଣି ବି ନି ଛୁଇଁବାର କଥା। ହଁ, ହଁ। ଆଗୋ ମୋର ଧନ। ହଁ ଗୋ ବାବୁ। ତ ନିଜର ବଂଶକେ କେତେ ଦିନ ପର୍ଯ୍ୟନ୍ତ ଲାଗସି? ବଂଶକେ କେତେ ଦିନ ପର୍ଯ୍ୟନ୍ତ? ଆଗୋ ନିଜର ବଂଶକୁ ଆଗୋ ଦୂତୀ ସଖୀ 10 ଦିନ ଯେ ଲାଗିବ। ହଁ। ଦୂତୀ ଗୋ, 10 ଦିନ ଯେ ଲାଗିବ। ହଁ ଗୋ ବାବୁ। 10 ଦିନ ହେଲେ ନିଜର ବଂଶର ପାପ ଯେ ଖଣ୍ଡନ ହେବ। ଦୂତୀ ଗୋ। ଗୋ। ହଁ ଗୋ ବାବୁ। ତ ମଧୁଶୂଳୀ ମାନକେ 7 ଦିନ ପର୍ଯ୍ୟନ୍ତ ବାଦ ଲାଗବା। ହଁ, ହଁ। ନିଜର ବଂଶଧରକେ, ନିଜର ବଂଶକେ 10 ଦିନ ପର୍ଯ୍ୟନ୍ତ ବାଦ ଲାଗସି। ହଁ ଗୋ ବାବୁ। ତ 10 ଦିନ ପର୍ଯ୍ୟନ୍ତ ଗୁଟେ ଘରେ ଯଦି ଗୁଟେ ପୁତ୍ର କିମ୍ବା ଗୁଟେ ଝିଅ ଜନ୍ମ ହେଇଥିଲେ, ସେ ବଂଶରେ 10 ଦିନ ପର୍ଯ୍ୟନ୍ତ ପାନି ନି ଛୁଇଁବାର କଥା। ହଁ ଗୋ ବାବୁ। ଆଗୋ 10 ଦିନ ଯେତେବେଲେ ପୁରି ଯିବା, ହଁ, ହଁ। ଆଗୋ ନିଜର ପିତାକୁ 12 ଦିନ ଯାଏ ଲାଗିବ ଗୋ ପ୍ରାଣ ଧନ। ହଁ, ହଁ। ସତେ ଲାଗିବ ଗୋ ପ୍ରାଣ ଧନ। 12 ଦିନ ଗଲେ ପିତାର ଦୁଃଖ ଗୋ ହୋଇଯିବ ଯେ ଖଣ୍ଡନ। ଦୁତି ଗୋ। ହଁ ଗୋ ବାବୁ। ତ ନିଜର ବଂଶକେ 10 ଦିନ। ହଁ, ହଁ। ହେଲେ ଯେନ୍ ପୁତ୍ର କି ଝିଅ ଜନ୍ମ ହେଇଥିବା ତାର ପିତାକେ ଲାଗବା 12 ଦିନ ପର୍ଯ୍ୟନ୍ତ। ତାର ମାକେ କେତେ ଦିନ? ତାର ମାକେ କେତେ ଦିନ ଲାଗବା? କେତେ ଦିନ ଗୋ ବାବୁ? ସେ ମାର ଛୁଆକେ କେତେ ଦିନ ଲାଗସି ଜାଣିଛ? କେତେ ଦିନ ଗୋ ବାବୁ? ଆଗୋ 21 ଦିନ ପର୍ଯ୍ୟନ୍ତ ଗୋ ଦୁତି ଆର ଆଗୋ ମା ପୁଅକେ ଲାଗିବ। ହଁ ଗୋ ବାବୁ। 21 ଦିନ ମାର 22 ହୋଇଲେ ଗୋ ପାଣି ତାର ଘରେ ପିଇବ। ଦୁତି ଗୋ। ହଁ ଗୋ ବାବୁ। ଗୁଟେ ପୁଅ କିମ୍ବା ଗୁଟେ ଝିଅ ହେଲେ, ହଁ, ହଁ। ତ ତାହାକୁ ମନ୍ଦିରକେ କେତେ ଦିନେ ନେବାର କଥା ସେ ଝିଅକେ କିମ୍ବା ପୁଅକେ? ହଁ ଗୋ ବାବୁ। ଆଗୋ 40 ଦିନ ଯେବେ ସମ୍ପୂର୍ଣ୍ଣ ହୋଇବ ଗୋ, ଆର୍ ତୀର୍ଥ ଭ୍ରମଣ କରିବ। ହଁ। ଆର୍ ତୀର୍ଥ ଭ୍ରମଣ କରେ ସେହି ପୁତ୍ର ଗୋ ପାପ ଯେ ଖଣ୍ଡନ ହେବ। ଦୁତି ଗୋ। ହଁ ଗୋ ବାବୁ। 40 ଦିନ ଯେତେବେଲେ ପୁରି ଯିବା, ହଁ, ହଁ। ଯେନ୍ ପୁଅଟେ କିମ୍ବା ଝିଅଟେ ହେଇଥିବା, ହଁ ଗୋ ବାବୁ। ତାହାକେ ମନ୍ଦିର ଦର୍ଶନ କରାବ। ହଁ ଗୋ ବାବୁ। କାଏଁଥି ଲାଗି ମନ୍ଦିର ଦର୍ଶନ କରାବ? କାଏଁଥି ଲାଗି ଗୋ? ପିତା ମାତା ଯୁକ୍ତ କାଳେ ଆର୍ ବିହି ଯା ଲେଖିଛେ ଗୋପାଳ। ହଁ ଗୋ ବାବୁ। ତ ମା ବାପା ଯେନ୍ତା ବତରେ ଅଂଶଂ ହେଇଥିବେ, ହଁ, ହଁ। ତ ପୁଅ ଝିଅକେ ସେନ୍ତା ପାପ ଲାଗିଥିସି। ହଁ ଗୋ ବାବୁ। ତେଣୁକରି 40 ଦିନେ ମନ୍ଦିରକେ ଯାଇକରି କିଛି ଅଂଶ ପାପ ହେଲେ କଟାବାର କଥା। ହଁ ଗୋ ବାବୁ। ଆଗୋ ମୋର ଧନ। ହଁ, ହଁ। ତ କିଏ କିଏ ରାନ୍ଧିଥିଲେ କୃଷ୍ଣଙ୍କର ଏକୋଇଶିଆରେ? ସେ କଥା କହ। ଆଗୋ ସାବିତ୍ରୀ ଗାୟତ୍ରୀ ଦୁତି ରାନ୍ଧିନୀ ହୋଇଲେ। ହଁ। ସାବିତ୍ରୀ ଗାୟତ୍ରୀ ବୋଇଲେ କିଏ ଜାନିଛ କାଁ? କିଏ ଗୋ ବାବୁ? ବ୍ରହ୍ମାଙ୍କର ପତ୍ନୀ ଦୁଇ ଜଣ ସାବିତ୍ରୀ ଗାୟତ୍ରୀ। ହଁ, ହଁ। ଆଗୋ ସାବିତ୍ରୀ ଗାୟତ୍ରୀ ଦୁତି ଅନ୍ନ ରାନ୍ଧିଥିଲେ। ହଁ, ହଁ। ଆର୍ କ୍ଷୀରି ଖିଚିଡ଼ି ଲବଣୀ ଘୃତ ଯେ ରାନ୍ଧିଲେ। ଆର୍ କ୍ଷୀରି ଖିଚିଡ଼ି ଲବଣୀ ଘୃତ ଯେ ରାନ୍ଧିଲେ। ଦୁତି ଗୋ। ହଁ ଗୋ ବାବୁ। ତ ସାବିତ୍ରୀ ଗାୟତ୍ରୀ ବ୍ରହ୍ମାଙ୍କର ପତ୍ନୀ କ୍ଷୀରି ଖିଚିଡ଼ି ମାନେ ଲବଣୀ ଘୃତ ରାନ୍ଧିଥିଲେ। ହଁ ଗୋ ବାବୁ। ତ କିଏ କିଏ ଅନ୍ନ ବାଢ଼ିଥିଲେ? କିଏ କିଏ ବାଢ଼ିଥିଲେ ଗୋ? ଆଗୋ ଦଶ ଦିଗପାଳମାନେ ବାଢ଼ିଥିଲେ ଅନ୍ନ। ହଁ। ଆର୍ ଆନନ୍ଦରେ ଖାଇଲେ ଗୋ ଦେବତା ବ୍ରାହ୍ମଣ। ଆର୍ ଆନନ୍ଦେ ଖାଇଲେ ଗୋ ଦେବତା ବ୍ରାହ୍ମଣ। ଦୁତି ଗୋ। ହଁ ଗୋ ବାବୁ। ତ ଦଶ ଦିଗପାଳେ ମାନେ ଅନ୍ନ ଭୋଜନ ବାଢ଼ିଥିଲେ। ହଁ ଗୋ ବାବୁ। ତେଣୁକରି ଦେବ, ନାଗ, ନର, କିନ୍ନର ସମସ୍ତେ ବ୍ରାହ୍ମଣ ପର୍ଯ୍ୟନ୍ତ ଖାଇପାରିଥିଲେ। ହଁ, ହଁ। ଆଗୋ ମୋର ଧନ। ହଁ ଗୋ ବାବୁ। ଆଗୋ ଦଶ ଦିଗପାଳମାନେ ରାନ୍ଧିଥିଲେ ଅନ୍ନ। ଆର ତେଣୁ ଭୋଜନ କରିଲେ ଦେବତା ବ୍ରାହ୍ମଣ। ହଁ, ହଁ। ଆଗୋ ତେଣୁ ଭୋଜନ କରିଲେ ଦେବତା ବ୍ରାହ୍ମଣ। ଗୋ ବାବୁ। ସାବିତ୍ରୀ ଗାୟତ୍ରୀ ତ ଅନ୍ନ ରାନ୍ଧଲେ। ହଁ, ହଁ। ତ ଦଶ ଦିଗପାଳ ମାନେ ଅନ୍ନ ବାଢ଼ଲେ। ହଁ ଗୋ ବାବୁ। ହେଲେ ପାଏନ୍ କିଏ ଯୁଗେଇଥିଲେ? କିଏ ଯୁଗେଇଥିଲା ଗୋ? ଆଗୋ ବରୁଣର ପତ୍ନୀ ଦେଖ ନିରବତୀ ରାଣୀ। ହଁ ଗୋ ବାବୁ। ବରୁଣଙ୍କର ପତ୍ନୀ ନିରବତୀ, ଯିଏ କି ଲକ୍ଷ୍ମୀଙ୍କର ମାତା। ହଁ, ହଁ। ଆଗୋ ମୋର ଧନ। ହଁ ଗୋ ବାବୁ। ଆଗୋ ଅନ୍ନ ଯୋଗା, ଆଗୋ ପାଣି ଯୋଗାଇ ନଥିଲେ, ଶୁଣ ମୋର ସଜନୀ। ହଁ, ହଁ। ତ ନିରବତୀ ରାଣୀ ସମସ୍ତଙ୍କୁ ପାଣି ଯୋଗେଇଥିଲେ। ହଁ ଗୋ ବାବୁ। ଆଗୋ ମୋର ଧନ। ହଁ ଗୋ ବାବୁ। ତ ଖଲି କିଏ ପକେଇଥିଲେ, ଅଇଁଠା ଖଲି? ସେ କଥାଟା କହ। ଆଗୋ ପବନ ଦେବତା ଆସି ଖଲି ଉଡ଼ାଇଲେ। ହଁ। ଆରେ ପବନ ଦେବତା ଆସି ଖଲି ଉଡ଼ାଇଲେ। ଆଗୋ ଦେବ ନାର ଯକ୍ଷ ପୁଣି ଯେତେ ଖାଇଥିଲେ। ହଁ, ହଁ। ଆରେ ଦେବତା ବ୍ରାହ୍ମଣ ଯେତେ ଖାଇଣ ଯେ ଥିଲେ। ଦୂତୀ ଗୋ। ହଁ ଗୋ ବାବୁ। ଆଗୋ ଇଟା ଅବିଶ୍ୱାସ ଥିଲେ ଦେଖ ହରିବଂଶ ଯାଇ। ହାୟ, ହାୟ। ଦ୍ୱିତୀୟ ଖଣ୍ଡର କଥା ଚାଣ୍ଡାଲ କହଇ। ହଁ ଗୋ ବାବୁ। ଆଗୋ ଦ୍ୱିତୀୟ ଖଣ୍ଡର କଥା ଚାଣ୍ଡାଲ କହଇ।